ଜୟ ଜୁହାର ଦୋସ୍ତ। ଆଜି ଆମେ ଜାନମା ଯେ ଗୁଟେ କିରା ଉପରେ। ସେ କିରାକେ ଆମର୍ ସମ୍ବଲପୁରୀ ଭାଷାନେ ଖର୍ସି କିରା କହେସନ୍। ତ ଇ ଖର୍ସି କିରା ଉପରେ ଆଜି ଆମେ ଜାନମା। ଇ ଖର୍ସି କିରା ଯଦି ଯେନ୍ ଜାଗାଥି ରହେବା ବେଲେ ସେ ଜାଗାର ଇକୋସିଷ୍ଟମ୍ ମଜବୁତ୍ ରହେସି, ଯେନ୍ତା କି ସେ ଜାଗାରେ ସଫା ସୁତରା ରହେସି। ଏନ୍ତା ଖର୍ସି କିରା ବି ବହୁତ ପ୍ରକାରର ଅଛେ। ତ ଆମେ ଇ ଖର୍ସି କିରାକେ ଇଂଲିଶରେ ଡଙ୍ଗ୍ ବିଟଲ୍ କହେସୁଁ। ତ ଅନେକ ପ୍ରକାରର ଏନ୍ତା ବିଟଲ୍ ମାନେ ଅଛେ, ଯେନ୍ଟା କି ଡଙ୍ଗ୍ ବିଟଲ୍ ଅଛେ। ତ ଆଗକେ ଆମେ ଜାନମା। ତ ଯେତେ ବି ଡଙ୍ଗ୍ ବିଟଲ୍ ଅଛେ, ତ ସେମାନେ କାମ୍ କାଣା କରସନ୍? ଗୁଟେ ଜାଗାକେ ସଫା କରସନ୍ ଆଉ ଅଲଗା ଲୋକକେ ଖାଦ୍ୟ ପହୁଞ୍ଚାସନ୍। ବାଟି ଯେନ୍ତା ଆମେ ନି ଖେଲସୁଁ କେଁ, ତ ସେନ୍ତା ଟାଇପ୍‌ରେ ଗୋଲ ଗୋଲ ବନେଇକିନା ସେମାନେ ଗୁଟେ ଜାଗାରୁ ଅଲଗା ଜାଗାକେ ନେସନ୍, ଖସରେଇ ଦେସନ୍, ସେ ସଫା କରିଦେସନ୍ ପୁରା ସେ ଜାଗାକେ। ତ ସେ ଅଛେ ବୋଲିକରି ଯେନ୍ତା କି ଆମର୍ ବହୁତ ଜାଗାରେ ସଫା ରହେସି, ଯେନ କିରା ରହେସି ସେ ଜାଗାରେ ସଫା ରହେସି। ତ ଇ କିରା ସଫା କରୁଛେ, ପ୍ଲସ୍ ଆଉ ଜଣେକେ ଯେନ୍ତା କି ଖାନା ପହଞ୍ଚେଇ ପାରୁଛେ। ତ ସେନ୍ତା ଯେନ୍ ଜାଗାରେ ଯଦି ସେ ମାଏଟ୍‌କେ ଯଦି କୁଡ଼ିବାର ଯଦି ଭିତରକେ ନେବା ବେଲେ କିନି ସେ ଜାଗାରେ ସେ ଗୁଟେ ଖତର ଗୁଟେ ପରିମାଣ ହେଇଯିବା, ଯେନ୍ଟା କି ଗୁଟେ ଖର୍ସି ଯଦି ଭିତରକେ ମାଏଟ୍ ଭିତରେ ଗଲା, ଯଦି ବର୍ଷା ହେଲା, ବର୍ଷା ହେଲା ବେଲେ କାଣା ହେବା? ସେ ଜାଗାରେ ବୁତରି ଗଲା ବେଲେ ସେ ଗଛର ଚେର୍ ସେନ ପାଏଲା ବେଲେ ସେଟାକେ ଗୁଟେ ଭିଟାମିନ୍ ମିଲି ଯାଉଛି। ତ ବହୁତ ବଡ଼ ଭୂମିକା ଅଛେ ଯେନ୍ଟା କି ଇକୋସିଷ୍ଟମ୍ ଲାଗି ଯେନ୍ ଖର୍ସି କିରାର। ତ ଆଜି ଏତ୍କି ଜାନମା, ସବକୁ ମୋର୍ ଜୁହାର।